ଆଜି ବହୁତ ସେବା ହଉଛି। ଖାଇ ଦେଖ। ତମକେ ଲେକିନ୍ ମନକେ ନା ଆସେ। ଏନ୍ତା ବୋଲେ ହଁ କରୁଛେ ଯେ, ଭିଡିଓ କରୁଛେ ହେଥିଲାଗି ହଁ। ନାଇଁ, ବହୁତ ଟେଷ୍ଟ, ଟେଷ୍ଟ। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଇହାଦେ ଟାଇମ୍ ହଉଛେ 8:30। ଗଧା ବୁଢ଼ା ପୂଜା ପାଠ ସବୁ ସରି ଯାଇଛେ। କୃଷ୍ଣାକେ ଦେଖୁନ୍, ଇଟା ମୁଇଁ ବ୍ରଶ କରି ଦେଇଛେଁ। ଆଉ ଇହାଦେ ଇଟା ମୁଇଁ ତାକେ ଖୁଆବାର୍ ଲାଗି ବସିଛେଁ, ତାକେ ଖୁଏଇ ଖୁଆ ଦେମି। ଦାଏଲ୍ ଭାତ୍ ମୋର୍ ବସିଛେ। ଆଉ କାଏଁ ତ ରାନ୍ଧମି କାଣା ନାଇଁ ସେଟା ବି ନିହେ ଭାବେ। ତ ଆପଣମାନଙ୍କର ସାଙ୍ଗେ ସେୟାର କରମି। ଚାଲୁନ୍ ଫିର୍ ମୁଇଁ ତାକେ ଖୁଏଇ ଖୁଆ ଦେସି, ତାପରେ ଆଜିର ଲଞ୍ଚରେ ମୁଇଁ ବନେଇଥିଲି ଦେଖୁନ୍ ସୋୟାବିନ୍ ଆଲୁ ତରକାରୀ, ଦାଏଲ୍ ଆଉ ଭାତ୍। ଆଉ ଗ୍ୟାସ୍ ସରିଯାଇଥିଲା, ତ ହେଥିର୍ଲାଗି ଟିକେ ପ୍ରୋବ୍ଲେମ୍ ହେଲା, ଆଉ ମୁଇଁ ଗୁଟେ ହିଁ ତୁନ୍ ରାନ୍ଧଲି। ଆଉ ତାର୍ପରେ ନେଇକେ ଗ୍ୟାସ୍ ଭରାବାର୍ ଲାଗି ଫୋନ୍ ବି କରାହେଇଛେ, ବାକି ସେମାନେ ଆଏଜ୍ ଆସ୍ବେ ହେଲେ ଆନିଦେବେ, ନାହେଲେ କିନି ଆଏଜ୍ ବି ନାଇଁ ଆସେନ। ଯୁଡ଼େ ଟାଙ୍କି ଘିନିକି ରଖବାର୍ କଥା ସତ୍ ଏ ସେଟା ଯେ, କାଁ କରବ, ସେ ଯୁଡ଼େ ଟାଙ୍କି ଆଉ ଗୁଟେ ଟାଙ୍କି ଫିର୍ ଘିନି ଯିବାର୍ ଲାଗି ଲୋକ୍ ନାଇନ। ତ ଦାଦାକେ କହୁଛୁଁ ନାନୀ ଆଉ ମୁଇଁ, ଆଉ ଆନିଦେବ କହିକିରି, ଦେଖୁଁ କେବେ ଆନିଦେବେ ଯେ। ତ ଦେଖୁନ୍ ଏଟା ମୁଇଁ କିନି, କାଁ କରସନ୍ ଯେ ସୋୟାବିନ୍ ଆଲୁକେ ମାନେ କି ଲଟର୍ ପଟର୍ କରମି, ବେଶୀ ଝୋଲ୍ ନାଇଁ କି ଭଜା ବି ନାଇଁ, ମାନେ ଯେନ୍ତା କି ଟିକେ ଟିକେ ହାଲକା ହାଲକା ଗ୍ରେଭି ଥିବା ହେନ୍ତା ଟାଇପ୍ର। ଆଉ ଆଜକା ମୁଇଁ ନୂଆ ଶାଢ଼ୀ ଗୁଟେ ପିନ୍ଧିଛେଁ ଦେଖୁନ୍, ଆଉ ବହୁତ ବଢ଼ିଆ ଲାଗୁଛେ ମତେ, ପିନ୍ଧବାର୍କେ ବି ବହୁତ ଭଲ୍ ଲାଗୁଛେ। ଆଉ ଦିଖବାର୍ଟା ଆପଣମାନେ ବତାବେ କେନ୍ତା ଦିଖୁଛେ ଏଟା। ଇଟା କିନି ଆମାଜନ୍ରୁ ମୁଇଁ ମଙ୍ଗେଇଥିଲି, ଆପଣମାନଙ୍କୁ ଦେଖେଇ ବି ଥିଲି ଏଥିର୍ ରିଭ୍ୟୁ। ତ ସେ ଟାଇମ୍ରେ ବୋଧେ କେତେ ଲୋକ୍ ନାଇଁ ଦେଖିଥାନ୍, ପଛେ ମତେ କହେସନ୍, "ଦିଦି, ଇଥିର୍ ଲିଙ୍କ୍ ଦେବ, ସେଟା ସେଥିର୍ ଲିଙ୍କ୍ ଦେବ" ବୋଲି। ତ ସବୁବେଲେ ତ ଲିଙ୍କ୍ ଦେଇ ନାଇଁ ହୁଏ, ତ ଯଦି କହେବେ ବେଲେ ମୁଇଁ ଦେଇଦେମି ଗୁଟେ ନେକ୍ସଟ ବ୍ଲଗ୍ରେ। ଆଉ ଦେଖୁନ୍, ଏଟା ପାତଲଘଣ୍ଟା କାଟୁଛେଁ, ଆଉ ପିଆଜ୍ ଭାଜବାର୍କେ ମଡ଼େଇ ଦେଇଛେଁ। ଦେଖୁନ୍, ଏଟା ପିଆଜ୍ ବି ଭଜା ହେଇଗଲାନ। ଇଥିରେ ମୁଇଁ କିଛି ବି ବଟା ମସଲା ନାଇଁ ଦେବାର୍। ଇଥିରେ ଖାଲି କିନି ଶୁଖା ମସଲା, ମାନେ ହଲ୍ଦି, ମିର୍ଚା ଗୁଣ୍ଡା, କଲର୍ ମିର୍ଚା ଆଉ ଜିରା ଗୁଣ୍ଡା ହେନ୍ତା ଦେଇକରି ମୁଇଁ ଇଟା ସୋୟାବିନ୍ ଆଲୁକେ କରିଦେସି। ଆଉ ମସଲା ଟିକେ ଦେଲେ ଆଉ ବି ବେଶୀ ଟେଷ୍ଟ ଲାଗତା, ବାକି ନାଇଁ ତ ଦେଇ ଆଜକା ନାଇଁ ଭାଜିନ, ସରି, ନାଇଁ ବାଟିନ। ଏନ୍ତା କରିକିରି ବି ଯଦି ସୋୟାବିନ୍ ଆଲୁ କରବେ କିନି ବେଲେ ବହୁତ ଭଲ୍ ଲାଗ୍ସି। ଆଉ ଆଲୁ ନାଇଁ ଦେଲେ ବି କିନି ଅଗବା ସୋୟାବିନ୍ ବି ଏନ୍ତା କରିକିରି କଲେ ଭଲ୍ ଲାଗ୍ବା। ଆଉ ଅଗବା ଆଲୁଟାକେ ବି କିନି ଏନ୍ତା ଲଟର୍ ପଟର୍ କରିକିରି କଲେ ବହୁତ ବଢ଼ିଆ ଲାଗ୍ସି। ଶୁଖା ମସଲା ଦେଲି ବେଲେ କିନି ଇନ ଟିକେ ପାଏନ୍ ଦେଇ ଦେଇଛେଁ, ଯେନ୍ତା କି ମସଲାଟା ନାଇଁ ପୁଡ଼ି ଯାଉ କହିକିରି। ଆଉ ଡାବି ଦେଲି, ଡାବିକିରି ତାପରେ ଇଟା ମୁଇଁ ଆଲୁକେ କାଟିଦେଲି। ଯୁଡ଼େ ଆଲୁ କିନି ସିଝେଇକିରି କାଏଲ୍ନୁ ରଖିଥିଲି, ଆପଣମାନଙ୍କୁ ଦେଖେଇ ବି ଥିଲି କି ମୁଇଁ ରାତି ରାନ୍ଧବାର୍ ଥିଲା, ବାକି ନାଇଁ ରାନ୍ଧି ଫ୍ରିଜ୍ ଥି ରଖିଦେଇଥିଲି। ଆଉ ଫ୍ରିଜ୍ ଥି ରଖଲେ ଟିକେ ଅଲଗା ଲାଗ୍ସି ନିକେ, ତୁନ୍ ଶାଗ୍ ମାନେ ଯାହା ବି, ମାନେ ଆମେ ଯାହା ବି କାଟସୁଁ ବାଟସୁଁ ଆଉ ରାନ୍ଧସୁଁ କିନି, ସେଥିର୍ ବି ଦେଖବ ଗୁଟେ ଅଲଗା ଫିଲ୍ ଆଏସି କି କାଟଲା ବେଲେ ବି ଗୁଟେ ଅଲଗା ଲାଗ୍ସି ଆଉ ରାନ୍ଧିକିରି ଖାଇବ ବେଲେ ବି ଟିକେ ଅଲଗା ଲାଗ୍ସି। ଫ୍ରେଶଟା ଫ୍ରେଶ୍ ହେ ଯାହା ହେଲେ ବି, ଆଉ ନେଚୁରାଲ୍ ମାନେ ସବୁଟା ଭଲ୍ ଲାଗ୍ସି। ଆଉ ଫ୍ରିଜ୍ ଥି ରଖିକିରି ସେଟାକେ 8 ଦିନ୍ ତକ୍ ଖାଉଥିବ ହେଲେ କିନି ଭଲ୍ ନାଇଁ ଲାଗେ। ତ ଦେଖୁନ୍, ଏଟା ମୋର୍ ସୋୟାବିନ୍ ଆଲୁ ହେଇଗଲା, ଠିକ୍ ହେଇଥିଲା ଆଉ ସରିଗଲା ଗ୍ୟାସ୍। ଆଉ ଦେଖୁନ୍, ଏଟା ମୁଇଁ ଆଉ ଟିକେ ଶୁଖା କରିଥିତି, ବାକି ଗ୍ୟାସ୍ ସରିଗଲା ବେଲେ ଆଉ ନା କରିନ। ଇହାଦେ ଇଟା ଟାଇମ୍ ହେଇଯାଉଛେ 2 ବଜବାର୍କେ ଆଉ 5 ମିନିଟ୍ ଅଛେ। ଆଜକା ବୋଧେ ମୋର୍ ଭିଡିଓଟା ଟିକେ ଲେଟ୍ରେ ଯିବା ଲେଖେ ଲାଗୁଛେ ଆଜିର ଭିଡିଓଟା। ଇ ଭିଡିଓଟା ତ କାଏଲ୍ ଯିବା, ବାକି କାଲିର ଭିଡିଓଟା ଆଜ୍ ଯିବା, ତ ଟିକେ ଲେଟ୍ରେ ଯିବା, କାଁଜେ ବେଲେ ଇହାଦେ ତକ୍ କିନି ଇଟା ଅପଲୋଡ୍ ନି ହେଇସରେ। ଦେଖୁନ୍, ଇଟା ଆଉ ଟିକେ ବାକି ଅଛି ଅପଲୋଡ୍ ହେବାର୍କେ। ତ ଇହାଦେ ମୁଇଁ ଟିକେ ରେଡି ହେଇଯାଇଛେଁ, ଭାବଲି ଭିଡିଓ ଗୁଟେ ବନାମି ବୋଲି, ବାକି ନିହେ ବନାଏ, ବନାମି। ତ ମହାରାଜ ଦେଖୁନ୍ ଖାଉଛନ୍, କୃଷ୍ଣା ଆଉ ମୁଇଁ ଖାଇଲୁ ନ, କୃଷ୍ଣାକେ ଖୁଏଇଦେଲି, ତାପରେ ମୁଇଁ ଖାଇଲି। ମହାରାଜ ଯାଇଥିଲେ ତାକର୍ ନାମ ଦେଖି ଯାଇଥିଲେ ଗୋ? ନାମ ଦେଖି ଯାଇଥିଲେ, ତ ସେ ଇହାଦେ ଆସିକରି ଖାଉଛନ୍, 2 ବଜଲାନ। ତାପରେ ଘେ ମୁଇଁ କୃଷ୍ଣାକେ ଶୁଆମି। ଶୁଇବା କିନି କିଛି ଗ୍ୟାରେଣ୍ଟି ନାଇନ, ବାକି ଶୁଏଇ ଦେଖମି ଭାବୁଛେଁ, ଶୁଇବା ତ ଶୁଇବା, ନାଇଁ ହେଲେ ଥିବା। ଏ ଦେଖୁନ୍ ବଦମାସ ଛୁଆକେ। ହାଦି। ଇହାଦେ ଇଟା ଟାଇମ୍ ହଉଛେ, କେତେ ବଜଲାନ ଗା? 3 ବଜିକରି 23 ମିନିଟ୍, ମାନେ 3:30 ହେବା। ଆଉ ଗହଜ ଯେ ନା କହୁନ, ଇହାଦେ ମୁଇଁ ଜଷ୍ଟ ଖୁରିକିନା ସବୁ ମାଞ୍ଜି ମୁଞ୍ଜା ସାରଲି। ଆଜ୍ ଶୁଇମି ବୋଲୁଥିଲି, ବାକି ନା ଶୁଇ ହେଲା। ଶୁଇଲେ ସବୁ କାମ ରହିଯାସି, କୃଷ୍ଣା ବି ନିହେ ଶୁଏ। ତ ଆଜକା ମୁଇଁ ଭାବଲି କି ଚଲ କେକ୍ ଟିକେ ବନାମା। ସେଦିନେ ତ ନାଇଁ ବନଲା, ବହୁତ ଖତରା ବନିଥିଲା। ତ ଆଜ୍ ଭାବଲି କି ଭଲ୍ ସେ ରେସିପି ଗୁଟେ ଦେଖସି ୟୁଟ୍ୟୁବରେ ଆଉ ତାପରେ ବନାମି ବୋଲି। ଆଉ ବସ୍ ଟ୍ରାଏ କର୍ମା ବନାବାର୍ ଲାଗି। କୃଷ୍ଣାକେ ମାହି ଖେଲଉଛେ ଆଉ ମୁଇଁ ଏଟା କେକ୍ ବନାବାର୍ ଲାଗି ଟିକେ ସଜବଜ ହଉଛେଁ। ତ ଚାଲୁନ୍, ଆପଣମାନଙ୍କୁ ବି ମୁଇଁ ଫୁଲ୍ ରେସିପି ଦେଖାମି ଆଉ କେନ୍ତା ବନଲାଟା ବି ଦେଖମା, ସେଥର କେନ୍ତା ବନିଥିଲା ଆଉ ଏଇଥର କେନ୍ତା ବନବା ଯେ ସେଟା ବି ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରମି। ତ ତ ଚାଲୁନ୍ ବନାମା ସୁଜିର କେକ୍। ଆଉ ଇଥିରେ ଗୁଟେ ଗଲତି ହେଇଯାଇଛେ ମୋର୍ନୁ, କାଣା ଯେ ବି ବତାମି ଆପଣମାନଙ୍କୁ। ତ ଦେଖୁନ୍, ଇଟା ଦେବ୍ ଭୋଗର ସୁଜି ନେଇଛେଁ ମୁଇଁ, ବାକି ଟିକେ କିନି ଖୋଦ୍ରୋ ଖୋଦ୍ରୋ ଥିଲା, ମାନେ ଟିକେ ଦାନାଟା କିନି ବଡ଼୍ ଥିଲା। ତ ହେଥିର୍ ଲାଗି କିନି ଇଟାକେ ମୁଇଁ ଇହାଦେ, ମାନେ ଏଥି ନାପିକିରି ବାଟିଦେବି, ମାନେ ଟିକେ ଗ୍ରାଇଣ୍ଡିଙ୍ଗ କରିଦେବି, ହେଲେ ସେଟା କିନି ପୁରା ପାଉଡର ଟାଇପ୍ର ହେଇଯିବା। ଆଉ ଟିକେ ଦରଗୋଡ଼ ଥିଲେ ଟିକେ ଏନ୍ତା ବାଟିକିରି କଲେ ଭଲ୍ ହେସି। ଆଉ ଇନ କିନି ଆପଣମାନେ ଯଦି ପାତଲା ସୁଜି ନଉଛନ୍, ମାନେ ଛୋଟ୍ ଛୋଟ୍ ଦାନାରଟା ବେଲେ ବାଟବାର୍କେ ବି ନାଇଁ ପଡ଼େ। ତ ଦେଖୁନ୍, ଇ ଗିନାଥି ମାପିକିରି ମୁଇଁ ଏତ୍କି ନେଇଛେଁ। ମତେ ତ ହେନ୍ତା କିଛି ମାପ ମୁପା ନାଇଁ ଲାଗେ, ବାକି ଏନ୍ତେ ଇନ ମୁଇଁ ନାପି ଦେଇଛେଁ, ଆପଣମାନେ ଟିକେ ଜାନବେ କହିକିରି। ତ ଏତ୍କି ଦେଇଦେଲି। ଆଉ ଗିନାଥି ଯେତ୍କି ସୁଜି ନେଇଥିଲି, ତାର୍ ଅଧା ମୁଇଁ ଚିନି ଦେଇଦେମି ଇହାଦେ, ଦେଖୁନ୍ ଏନ୍ତା। ଆଉ 2-3 ଚମଚ ଏନ୍ତା ଲାଗ୍ବା। ଦେଖୁନ୍, ଆଉ ଇ ଚିନିକେ ବି ଏଇଥି ମିକ୍ସ କରିଦେମି, ଦେଖୁନ୍। ଆଉ ଏଇଟାକେ ବାଟିଦେବି, ଦୁହିଟାକେ ପାଉଡର ବନେଇଦେବି। ଆଉ ତାର୍ପରେ ମୁଇଁ ଇନ ଦେମି ଟିକେ କର୍ ନୁନ୍। ଆଉ ନୁନ୍ ଟିକେ ଦେଲେ କିନି ସ୍ୱାଦ୍ କରସି, ବେଶୀ ଟିକେ ସ୍ୱାଦ୍ କରସି ଜିନିଷଟା। ତ ଟିକେ ହାଲକା ନୁନ୍ ଦେଇ ଦେଇଛେଁ, ବାଟିକିରି ଆନଲି। ଏ ବୁଆ, ଇହାଦେ ମୁଇଁ ସୋର୍ କରୁଛେଁ ଯେ କିନି ମୁଇଁ ଭିଡିଓକେ ପଜ୍ କରିଦେଇଥିଲି, ଆଉ ମତେ ଲାଗୁଛେ କି ନାଇଁ ଭିଡିଓ ହଉଛେ କହିକିରି। ଆଉ ଇଟା ଦେଖୁନ୍, ମୁଇଁ ମୋର୍ ବେଟର ବି ବନେଇ ପକେଇଛେଁ, ବାକି ଇଥି ଦେଖେଇ ନା ପାରଲି। କାଣା ଦେଲି କହେମି? ପହେଲା ତ ଦହି ଦେଲି 2 ଚମଚ, ତେଲ୍ ଦେଲି, ଆଉ ଦୁହିଟାକେ ମିକ୍ସ କରିଦେଲି। ଆଉ ତାପରେ ଇଟା ଯେନ୍ ଗ୍ରାଇଣ୍ଡିଙ୍ଗ କରିକିରି ଆନିଥିଲି କିନି, ଚିନି, ସୁଜି ଆଉ, ହଁ, ଚିନି ଆଉ ସୁଜିକେ ଗ୍ରାଇଣ୍ଡିଙ୍ଗ କରିକିରି ଆନଲି। ଆଉ ଯେନ୍ ଦହି 2 ଚମଚ ଦେଲି, ଆଉ ତାପରେ ତେଲ୍ କିନି 2 ଚମଚ ଦେଲି, ଆଉ ତାପରେ ସେଟାକେ ଫେଣ୍ଟି ଦେଲି। ଆଉ ଯେତେବେଳେ ପୁରା ଫେଣ୍ଟି ହେଇଗଲା, ତାପରେ ମୁଇଁ ଧୀରେ ଧୀରେ କରି, ମାନେ ଟିକେ ଟିକେ କରି ସୁଜି ଆଉ ଚିନିକେ ମିକ୍ସ କଲି। ମିକ୍ସ କରି କରି ତାପରେ ଟିକେ କର୍ ଗୁରସ୍ ଦେଇଦେଲି, ଆଉ ଏଇଟା ଫେଣ୍ଟି ଦେଇଛେଁ। ସରି, ମୁଇଁ ଆପଣମାନଙ୍କୁ ଦେଖେଇ ନା ପାରଲି। ମତେ ଲାଗୁଛେ ନା ଭିଡିଓ ହଉଛେ କହିକିରି, ଦେଖିଲା ବେଲେ ମୁଇଁ ପଜ୍ କରିକିରି ଯାଇଥିଲି ଭିଡିଓକେ। ଇହାଦେ ଦେଖୁଛେଁ ଯେ ସେଟା ପଜ୍ ଅଛେ, ଆଉ ଏଇଟା ବିଲକୁଲ ଭିଡିଓ ହେଇନାହିଁ। ତ ହେନ୍ତା କରଲି, ଆପଣମାନଙ୍କୁ ପୁରା ଭଲସେ ବତେଇନେମି ମୁଇଁ, ଯେନ୍ତା କରଲିଟା। ମୁଇଁ ଯେ ଭିଡିଓ ହଉଛେ କାନ କହୁଛେଁ, ଦେଖଲା ବେଲେ ଇଆଡ଼େ ଯେ ଭିଡିଓଟା ପଜ୍ କରିଦେଇଛେଁ, ଆଉ ହେଥିର୍ ଲାଗି ମୁଇଁ କିନି ସିଧା ବନ୍ଦ ନ କରସି, ତାହାର ଫିର୍ ଚାଲୁ କରସି। ଆଉ ଇ ପଜ୍ ପୁସା କରବ କିନି ବେଲେ ପଛେ ଆଉ ଜନା ନା ପଡ଼େ ଇଟା ଭିଡିଓ ହଉଛେ କି ନାଇଁ ହେବାର୍। ମୁଇଁ ମନକେ ମନ ହଉଛେ ରେ କହୁଛେଁ, ଆଇଦି ସବୁ କରୁଛେଁ ନା, ବେଲେ ଦେଖଲା ବେଲେ ଯେ ନାଇଁ ହେବାର୍। ଦେଖୁନ୍, ଇଟା ମୁଇଁ ଆଗକେ ବତାମି କେନ୍ତା କଲିଟା। ତ ଇଟା ଦେଖୁନ୍, ମୁଇଁ କିନି ବେକିଂ ପାଉଡର ନେଇଥିଲି 2-2.5 ଚମଚ, ତାପରେ ବେକିଂ ସୋଡ଼ା ନେଲି ଅଧା ଚମଚ। ତ ଇଥି ଇନୋ ନାଇଁ ଦେଲେ ବି ହେସି, ଆଉ ଯଦି ଚାହେଁବେ ବେଲେ ଇନୋ ବି ଦେଇକିରି କରସନ୍, ବାକି ଇନୋଟା କିନି ଟିକେ ଟେଷ୍ଟଟା ଟିକେ ଅଲଗା ଲାଗ୍ସି, ଆଉ ବେକିଂ ପାଉଡର ଆଉ ସୋଡ଼ା ଟିକେ ଦେବେ ବେଲେ ସେଥିର୍ ଟେଷ୍ଟ ଟିକେ ଅଲଗା ଲାଗ୍ସି। ତ ଯେନ୍ତା କି ମୁଇଁ 2.5 ଚମଚ ଦେଲି ବେକିଂ ପାଉଡର ଆଉ ଅଧା ଚମଚ ଦେଲି ଖାଇବାର୍ ସୋଡ଼ା। ଆଉ ତାରପରେ ଟିକେ କର୍ ଗୁରସ୍ ଦେଇଦେଲି। ଆଉ ସୁଜିକେ ଯେତେବେଲେ ମୁଇଁ ଗୁର୍ଲି କିନି 15 ମିନିଟ୍ ତାହାକେ ରେଷ୍ଟ ରଖିଦେଇଥିଲି, ଯେନ୍ତା କି ସୁଜିଟା ଫୁଲବା। ଆଉ ଫୁଲିଗଲା ପରେ ଟିକେ ବହଲ୍ ହେଇଯିସି କିନି ବେଲେ ହେଥିର୍ଲାଗି ଗୁରସ୍ ଟିକେ ଦେଇଦେଇଛେଁ। ଆଉ ଏଇଟା ଦେଖୁନ୍ କତ୍ରି, କାଜୁ କତ୍ରି, କାଜୁ କତ୍ରି ନେଇ, କତ୍ରି, ଆମର୍ ଇନ କିନି ଟୁଟି ଫୁଟି କତ୍ରି ଇଟା ମାନେ କହେସନ୍। ତ ଇଟାକେ ଗୁଡ଼ାଦୁ ବାଗି ରଖିଦେଲି। ତାପରେ ଆରାରୁଟ୍ ପାଉଡର ଟିକେ ସାନି ଦେଇଛେଁ ଏଇଟା ଦେଖୁନ୍। ସାନଲେ କାଣା ହେସି ନା, ସେଟା କିନି ତଲକେ ନାଇଁ ବସେ, ଉପରକେ ବଢ଼ିଆ ହେଇକିରି ଥିସି। ଆଉ ଆପଣମାନେ ଚାହିଁଲେ ଏଟାକେ ମଇଦାରେ ବି ଟିକେ ସାନିକିରି ପକେଇ ପାରବେ। ଆଉ ଦେଇଦେଲି ଦେଖୁନ୍ ସବୁକେ, ଆଉ ସବୁକେ ମାନେ ଅଧା ରଖିକିରି ଅଧା ଉପରେ ଏନ୍ତା ଦେବାର୍ ଲାଗି, ସଜାବାର୍ ଲାଗି। ଆଉ ଦିନେ ଫେର୍ ବତାମି ଆପଣମାନଙ୍କୁ, କାଁଜେ ବେଲେ ଇଟା ତ ଗଡ଼ବଡ଼ ହେଇଗଲା। ଆଉ ବାକି ଏତେ ବଢ଼ିଆ ଟେଷ୍ଟ ବନିଥିଲା ନା, କାଣା କହେମି ଆଉ। ତ ଆପଣମାନେ କିନି ଯଦି ପୁରା ଫୁଲ୍ ଦେଖବାର୍କେ ଚାହୁଁଛନ୍ ବେଲେ ଆଉ ଥରେ କହେବି, ମୁଇଁ କେନ୍ସି ଭିଡିଓ ଗୁଟେରେ ଟିକେ ଆପଣମାନଙ୍କୁ ସେୟାର କରିଦେମି ସେ ଜିନିଷଟା, ଯେନ୍ଟା କି ମୁଇଁ ଇଥିରେ ନାଇଁ କରିପାରିଲି। ତ ଦେଖୁନ୍, ଇନ ପେପର୍ ଗୁଟେ, ଇଟା ବଟର୍ ପେପର୍ ନୁହେଁ, ଇଟା ମାହିର ଯେନ୍ ପାଟ୍ ପଡ଼୍ସି ସେ ପେପର୍ ଏ। ତ ସେଟାକେ ମୁଇଁ ଗୋଲ୍ କରି କାଟିକିରି ତାପରେ ତାର୍ ଉପରେ, ମାନେ ତେଲ୍ ଦେଇ ଦେଇଛେଁ। ଘି, ବଟର୍ ଯେନ୍ଟା ବି ଥିବା ଆପଣମାନେ ଦେଇପାରବେ, ମୁଇଁ ତେଲ୍ ଦେଇ ଦେଇଛେଁ। ଘି ଅଛେ ହେଲେ କିନି ଘିର ଟେଷ୍ଟ ଟିକେ ଆମର୍ ମହାରାଜକେ ମନକେ ନାଇଁ ଆସେ, ବାକି ଇଟା ଖାଇବେ କିନି ଯେ କିଏ ଜାନିଛେ। ଆଉ ତାରପରେ ସବୁ ବେଟର୍କେ ମୁଇଁ ଇନ ଦେଇଦେଲି। ଆଉ ଏନ୍ତା ଦେବେ ଯେ ଯେନ୍ଥି ବି ଦେବେ କିନି ତାର୍ ଅଧା ଦେବେ, କାଁଜେ ସେଟା ଫୁଲିକିରି ପୁରା ହେଇଯିବା କିନି, ଫୁଲ୍ ହେଇଯିବା। ତ ହେ ହିସାବରେ କିନି ବେଟର୍କେ ଦେବେ, ଅଧା ଦେବେ ବେଲେ ସେଟା ଫୁଲ୍ଲା ପରେ ଠିକ୍ କଣ୍ଟକେ କଣ୍ଟ ହେବା। ଆଉ ତାପରେ ଉପରେ ଦେଖୁନ୍ ଟୁଟି ଫୁଟି ଟିକେ ପକେଇଦେଲି କଲର୍ର, ଆଉ ବହୁତ ବଢ଼ିଆ ଦିଖ୍ସି ଇଟା, ସଜାବାର୍ ଲାଗି ଭଲ୍ ବି ଲାଗ୍ସି। କାହାକେ କାହାକେ ଏଥିର ଟେଷ୍ଟ ବି ଭଲ୍ ନାଇଁ ଲାଗେ। ଆପଣମାନେ ଯଦି ଟେଷ୍ଟ ପସନ୍ଦ ନା କରନ୍ ବେଲେ ନାଇଁ ଦେଲେ ବି ଚଲବା, ହେନ୍ତା କିଛି ଜରୁରୀ ନୁହେଁ। ତ ହେଇଗଲା ଇଟା କେକ୍। ତ ଇହାଦେ ମୁଇଁ କିନି ଇଟାକେ ଇଣ୍ଡକ୍ସନ୍ରେ ବସାମି। ଦେଖୁନ୍, ଇଣ୍ଡକ୍ସନ୍ରେ କିନି ମୁଇଁ ସେ ଯେନ୍ ଷ୍ଟିଲ୍ କୁକର୍ ଥିଲା ସେଟାକେ ଗରମ କରିଦେଇଥିଲି, ତାର୍ ଉପରେ ନୁନ୍ ଦେଇ ଦେଇଥିଲି। ଇଟା ସେଥରର୍ ନୁନ୍ ଏ, ଯେନ୍ ପହଲା ଘାଏ ବନେଇଥିଲି କେକ୍। ଇ ନୁନ୍କେ ବହୁତ ଥର ୟୁଜ୍ କରି ହେସି। ତ ନୁନ୍ ବି ପୁରା ଗରମ ହେଇଯାଇଥିଲା। ତାପରେ କିନି ମୁଇଁ ପ୍ଲେଟ୍ଟେ ଏନ୍ତା ଉବଡ଼େଇ ଦେଲି, ମୋର୍ ପାଖେ ଇଟା ଷ୍ଟାଣ୍ଡ ନାଇନ କିନି, ବେଲେ ହେଥିର୍ ଲାଗି ମୁଇଁ ପ୍ଲେଟ୍ ଗୁଟେ ଦେଇକରି ଉପରେ କେକ୍କେ ମଡ଼େଇ ଦେଇଛେଁ। ଆଉ ଇହାଦେ ତାର୍ କୁକର୍ର ଢାକନ୍ର ନେଇକେ ତାର୍ ରବଡ଼ ଆଉ ତାର୍ ସିଟି ଅଲଗେଇ ଦେଇଛେଁ ଆଉ ଖାପିଦେଲି। ଇଟାକେ ଖାପିକିରି ମୁଇଁ ଆରାମସେ 30 ମିନିଟ୍ ହେବାର୍ ତକ୍ ହେବାର୍କେ ଦେମି। 30 ମିନିଟ୍ ପରେ ମୁଇଁ ଫିର୍ସେ ଚେକ୍ କରମି, ଇଟା ହେଲା କି ନାଇଁ ହେଲାଟା ଜନା ପଡ଼ବା। ତାର୍ ଆଗରୁ ମୁଇଁ ଭାବଲି କି ଚାଲ ସେଟା ହଉଛେ ବେଲେ କିନି ମୁଇଁ ଇହାଦେ ମୋର୍ କାମ୍ କରିଦେସି। ମୋର୍ ଇଟା କାଁ କହେସନ୍ ଯେ ତରକାରୀ କାଟି ଦଉଛେଁ। ଦେଖୁନ୍, ମାଖନ୍, ଆଲୁ, ଚନା କରି ତରକାରୀ କରମି। ଇଟା ସନ୍ଧ୍ୟା ବେଲର୍ ଟାଇମ୍ର ମାନେ ଭିଡିଓ ଏ। ସନ୍ଧ୍ୟା ବେଲେ 3:30 ଆଡ଼କେ ହେଇଯାଇଥିବାନ। ଆଉ 3:30 ବଜେ କ୍ରିଷ୍ଣା ଖେଲୁଛେ ମାହି ସାଙ୍ଗେ, ତ ମୁଇଁ ମାହିକେ କହିଛେଁ, "ବେଟା, କେକ୍ ଖାଏମା ଗା, କ୍ରିଷ୍ଣାକେ ଖେଲଉଥା" କହିକିରି, ତ ସେ ଖେଲଉଛେ ଭିତରେ ଟାଇଟ୍ ଦେଇକରି। ତାର୍ ବାପା ବି ଅଛନ୍, କ୍ରିଷ୍ଣା ଆଉ ମାହି ଆଉ ମହାରାଜ କରି। ତ ଇନ ମୁଇଁ ହେତ୍କି ବେଲ୍ ତକ୍ ମୋର୍ କାମ୍ ବି କରି ପକାସି କହେଲି। ପଛେ ଦେଖ, ଆଜ୍ ଦିନ ଭର୍ କ୍ରିଷ୍ଣା ନାଇଁ ଶୁଇ କିନି ବେଲେ ବେଲ୍ ବୁଡ଼ତେ ସେ ତାହାକେ ଝୁମରା ଲାଗ୍ବା, ଆଉ ତାହାକେ ଶୁଆବାର୍କେ ଲାଗେ ଘଣ୍ଟେ 1.5 ଘଣ୍ଟା ଲାଗିଯାଏସି। ତ ହେଥିର୍ ଲାଗି କିନି ମୁଇଁ ଫେର୍ ରାନ୍ଧବାର୍ଟା ମୋର୍ ବେଲ୍ ହେଇଯିବା, ହେଥିର୍ ଲାଗି ମୁଇଁ ଭାବଲି ଇହାଦେ ଖେଲୁଛେ ବେଲେ ମୁଇଁ ମୋର୍ ଅଧାତିଆ କାମ୍ ବେଲୋ ବେଲର୍ ସାରି ଦେସି କହିକିରି। ଭାତ୍ ରାନ୍ଧମି, ତ ତୁନ୍ ଶାଗ୍କେ କାଟିଦେଲି, ଭାତ୍ଟା ତ ଆରାମସେ ବସେଇଦେଲେ ହଉଥିବା। ତ ଇନ ଦେଖୁନ୍, ଇଟାକେ ମୁଇଁ ସବୁ ପକେଇଆମି ବାରିଆଡ଼େ। ଆଉ ଇହାଦେ 30 ମିନିଟ୍ ଆଡ଼କେ ହେଇଯାଇଥିଲାନ ଲେଖେ ଲାଗୁଛେ। ତ ଚାଲୁନ୍ ଫେର୍ ଇହାଦେ ମୁଇଁ କେକ୍ ବି ଦେଖମି କେନ୍ତା ହେଇଛେ କେନ୍ତା ନାଇଁ। ତାର୍ ଆଗରୁ ମୁଇଁ ଇନ ତୁନ୍ ଶାଗ୍କେ ପାଏନ୍ ଟିକେ ଦେଇଦେଲି, ବାଇଗନ୍, ଆଲୁ, ମାଖନ୍ କାଟିଥିଲି। ବାଇଗନ୍ଟା କିନି କଲିଆ ହେଇଯାଇସି ଯଦି ସେଥିରେ ମାଖନ୍, ସରି, ପାଏନ୍ ନାଇଁ ଦେବ ବେଲେ। ଆଉ ଇନ ତାର୍ ଲାଗି ମସଲା ବହରଉଛେଁ। ଦେଖୁନ୍, ଜିରା ଟିକେ, ଆଉ ଲେସୁନ୍, ପିଆଜ୍, ଆଉ କାଣା, ବାସ୍ ହେତ୍କି। ଆଉ ପାଏନ୍ ଟିକେ ଦେଇକରି ରଖିଦେଇଥିବି, ଯେନ୍ତା କି ବୁତରି ଥିବା, ବୁତରି ଥିଲେ ନା ଜଲ୍ଦି ଟିକେ ମସଲାଟା ବଟେଇ ଯାଏସି। ଏନ୍ତା କରିକିରି ମୁଇଁ ସବୁବେଲେ ରଖିଦେଇଥିସି ଟିକେ ଆଗରୁ, 5-10 ମିନିଟ୍ ଆଗରୁ। ତ ବାସ୍, ଆଉ ତାର୍ ପରେ ମୁଇଁ ଇନ ପିଆଜ୍ ଟିକେ ବି କାଟି ଦଉଛେଁ। 30 ମିନିଟ୍ ନିହେ ହୁଏ, କେକ୍କେ ଚେକ୍ କରବାର୍ ଟାଇମ୍ ନିହେ ହୁଏ, ତ ମୁଇଁ ଭାବଲି ତାର୍ ଆଗରୁ ଇ ସବୁ କାମ୍ ମାନେ କରିଦେଲେ କେନ୍ ଆଡ଼େ ଗୁଟେ ଆଡ଼େ ହେଲେ ଉସରିବା କାମଟା। ତ ଦେଖୁନ୍, ପିଆଜ୍ କାଟିଦେଲି, ପାତଲଘଣ୍ଟା ବି କାଟିଦେବି, ଆଉ ଇଟା ତରକାରୀ ଲାଗି ହିଁ କାଟୁଛେଁ ମୁଇଁ। ଆଉ ତରକାରୀର ରେସିପି ବି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି। ବହୁତ ଟେଷ୍ଟି ଲାଗୁଥିଲା ତରକାରୀ ବି, ଆପଣମାନେ ବି ଟ୍ରାଏ କରବେ। ତ ଦେଖୁନ୍, ଇଟା ସବୁକେ ଧୁଇ ଧୁଆ ମାଞ୍ଜି ମୁଞ୍ଜା ବି ଦଉଛେଁ, ଖୁରିକିନା ଗଦାତେ ଗଦାତେ କିନି କେତନି କେତେ ହେଇଯାଏସି। ତ ହେଥିଲାଗି ଇଆଡ଼େ ମୋର୍ କାମ୍ ବି କରତେ ଯାଉଛେଁ, ଇଆଡ଼େ ମଞ୍ଜା ଧୁଆ ବି କରତେ ଯାଉଛେଁ। ତ ଦେଖୁନ୍, ଇହାଦେ ମୁଇଁ ଚେକ୍ କରମି କେକ୍। ତ ଦେଖୁନ୍, ମଝିଟା ନିହେ ହୁଏ, ଚକୁ ଯେତେବେଲେ ମୁଇଁ ଲଗେଇଥିଲି, ଲେଟେ ପେଟେ ହେଇକରି ବାହାରିଥିଲା। ମାହି ଆଉ ଭିତରେ। ଗୁରାକେ କେନ ଝୁମା ଲାଗୁଛେ? ଗୁଣିଆ, ଗୁଣିଆ ଚାବୁଛ। ଇ ଶୁଇଲା ବେଲେ କି ଗୁଣିଆ? ତ ଦେଖୁନ୍, ଇନ କପଡ଼ା ଲତା କିନି ସବୁ ଶୁଖି ଯାଇଥିଲାନ, ଆଉ କେକ୍ ତ ନିହେ ହୁଏ, ତ ମୁଇଁ ଭାବଲି ଆଉ ଟିକେ ହଉ। ଆଉ ପୁରା ଘଣ୍ଟେ ଲାଗିଛି, କୁକର୍ରେ ବସେଇଛେଁ, ହେଲେ ଫିର୍ ଦେଖୁନ୍ ପୁରା ଘଣ୍ଟେ ଲାଗଲା ମତେ କେକ୍ ବନାବାର୍ ଲାଗି। ଆପଣମାନେ ବି ହେନ୍ତା ବନାବେ। ଆଉ ଇଥି ତ ୟୁଟ୍ୟୁବ୍ରେ ସଭେ କହୁଛନ୍ 40 ମିନିଟ୍, 45 ମିନିଟ୍, ବାକି ମୋରଟା ତ ପୁରା ଘଣ୍ଟେ ଲାଗଲା ଭେ। ମୁଇଁ ଘଣ୍ଟେ ପରେ ଏକା ସେଟାକେ ଅଲଗାଲି, ଆଉ ତାରପରେ ଆପଣମାନଙ୍କୁ ଦେଖାମି କେନ୍ତା ବନିଛେ କେନ୍ତା ନାଇଁ। କପଡ଼ା ଲତା ଇଟା ଶୁଖି ଯାଇଛେ, ତ ମୁଇଁ ଇହାଦେ କପଡ଼ା ଲତାକେ ନେଇକିରି ରଖିଦେବି ଚଉତି ଚୁତା କରି। ତାପରେ କେକ୍ ଦେଖମା କେତେ ହେଲାଟା। ଟାଇଟ୍ ଉଟା ଦେଇକିରି ଭିତରେ ଅଛନ୍ ତିନି ପଟ। ଖୁଲ ରେ। ବାବା ରେ, ନାଟକରେ ତମର ମାନଙ୍କର ବହୁତ ନାଟକ ହଉଛେ ନାଇଁ? କାଁଟା? କେତେ ପାଉଛେ ମୋର୍ ସୁନାଟାକେ ଯେ। ତ ଇନ ତିନି ବାପ୍ ଝି ଖେଲୁଥିଲେ ଦେଖୁନ୍, ଆଉ କ୍ରିଷ୍ଣାକେ ଭୁରେଇକିରି ରଖିଛନ୍। ଆଉ ଇନ କିନି କ୍ରିଷ୍ଣା ବହୁତେ ବଦମାସି କରୁଥିଲା, ଆଉ ମାହି ଦେଖୁନ୍ ମୋବାଇଲ୍ ଦେଖୁଛେ, ଆଉ ସେ ଖାଲି ପାପୁ ଏ ମା, ପାପୁ, ପାପୁ କହୁଥାଏ। ତ ଇନ ମୁଇଁ ତାହାକେ ଟିକେ ପାପୁ କରି ଗେଲ କରିଦେଲି। ତାପରେ ଯିମା କେକ୍ ନିକେ। ଦେଖୁନ୍, ଇଟା ମୋର୍ କେକ୍ ପୁରା ହେଇଯାଇଛେ ରେଡି। ତରା ତରାକେ ପୁରା ଛାଡ଼ି ଦେଇଛେ ଭି, ମାନେ ଉଟକାବାର୍କେ ନାଇଁ ପଡ଼େ ଆଉ। ତ ଇଟାକେ ମୁଇଁ କିନି ବହରେଇ ଦେଖଲି, ଚିମଠା ଥି ଇଥି ନାଇଁ ହେଲା। ତ ମୁଇଁ ଇଟାକେ କିନି ଗୁଟେ କପଡ଼ା ଥି ମାନେ ବହରାମି, ଆଉ ସିତଲିବାର୍କେ ଦେମି ବନେ ଘାଏ, ଆଉ ତାରପରେ ଯାଇକିରି ମୁଇଁ ଇଟାକେ ଉଟକାମି। ତ ତ ଆପଣମାନଙ୍କୁ ଦେଖାମି ଉଠକାଲା ପରେ କେତେ ମସ୍ତ ହେଇଥିଲାଟା। ବହୁତ ବଢ଼ିଆ ହେଇଥିଲା ଆଉ ବହୁତ ଟେଷ୍ଟି ବି ଲାଗୁଥିଲା। ଆପଣମାନେ ସିଓର ଟ୍ରାଏ କରିବେ। ଭାବୁଥିଲି ଗଲା ଥରର୍ ବାଗିର୍ ନାଇଁ ହଉନ ବୋଲି, ତ ଦେଖଲା ବେଲେ ନାଇଁ, ଗଲା ଥରର୍ଥୁ ବି ବହୁତ ବଢ଼ିଆ, ଗଲା ଥରର୍ଥୁ ବି ନାଇଁ, ଗଲା ଥରର୍ଥୁ ବହୁତ ବଢ଼ିଆ ହେଇଥିଲା। ଗଲା ଥର ତ ଭଲ୍ ହେଇଥିଲା ହେବାରଟା, ବାକି ଖାଲି ତଲଟା ଟିକେ ନାଇଁ ଉଠକିଲା। ଆଉ ଏଇଥରଟା ତ ପୁରା ମସ୍ତ ନିଜେ ନିଜେ ଉଠକି ଯାଉଥାଏ, ମାନେ ଉଠକାବାର୍କେ ବି ନାଇଁ ପଡୁଥାଇ, ହେତ୍କି ସୁନ୍ଦର ହେଇଥିଲା। ମାନେ କି ଦେଖୁନ୍ କେତେ ମସ୍ତ ରେଡ୍ ରେଡ୍ ହେଇକରି ମସ୍ତ ହେଇଥିଲା। ତ ଇହାଦେ ଚାଲୁନ୍, ମୁଇଁ ତରାତରାକେ ଅଲଗେଇ ଦେଇଛେଁ, ଗରମ ଟିକେ କରସି, ମାନେ ଖାପନଟା ଗରମ ଥିଲା, ତ ସେଟାକେ ମୁଇଁ ଇହାଦେ ଏନ୍ତା ଏନ୍ତା କରି ଅଲଗେଇ ଦେଲି। ଆଉ ତାପରେ ଇନ ମୁଇଁ ଦେଖମା, ଦେଖୁନ୍ କେତେ ମସ୍ତ କଲର୍ ଆଇଛେ। ଆଉ ପେପର୍ ଯେନ୍ ଥିଲା ନା, ପେପର୍ ଲାଗି ବହୁତ ବଢ଼ିଆ ଉଠକିଲା। ପେପର୍ ନାଇଁ ଦେଲେ ବି ଭଲ୍ ଉଠକିସି, ବାକି ଗଲା ଥର ତ ନାଇଁ ଉଠକିଲା ଭାଇ ମୋରଟା କେନ୍ତା ଯେ। ଦେଖୁନ୍ କେତେ ମସ୍ତ ହେଇଥିଲା। ଆଉ ମତେ ଗଲା ଥର ବହୁତ ଲୋକ୍ କହିଲେ, "ଦିଦି, ତମେ ତେଲ୍ ନାଇଁ ଦେଇନା, ହେଥିର୍ଲାଗି ମାନେ ନାଇଁ ଉଠକିଲା" ବୋଲି। ଇଥର ବାକି ପୁରା ତେଲ୍ ଦେଇଛେଁ। ଦେଖୁନ୍, ଆପଣମାନଙ୍କରନୁ ମୁଇଁ ବହୁତ କିଛି ଶିଖବାର୍କେ ପାଏସିଁ। ଆଉ ହେଥିର୍ଲାଗି କହେସିଁ ବି ଆପଣମାନଙ୍କୁ କି ମତେ ଶିଖାବେ, ମତେ ଆଇଡ଼ିଆ ଦେବେ ଯେନ୍ଟା ମୁଇଁ ନାଇଁ ଜାନ୍ମି ବେଲେ। ତ ଦେଖୁନ୍, ଏଇଟା ମୁଇଁ ଉଠକେଇ କରି ଦେଖୁଛେଁ, ଟିକେ କର୍ ହାଲକା ଗରମ ଥିଲା, ତ ହେଥିର୍ଲାଗି ଟିକେ କାଟଲାଟା କିନି ମାନେ ଟିକେ କରି ଇଏ ହେଇଯାଉଥିଲା। ବାକି ଏତେ ବଢ଼ିଆ ହେଇଥିଲା ନା ସ୍ପଞ୍ଜି କେକ୍ ପୁରା, ଦେଖିପାରୁଥିବେ ଆପଣମାନେ, ଦେଖିଲେ ଜାନିପାରୁଥିବେ। ଆଉ ପୁରା ଖିଲା ଖିଲା ଯେନ୍ କହେସନ୍ ନାଇଁ କେଁ, ପୁରା ହେନ୍ତା। ତାପରେ ଇଟା ମୁଇଁ ମାହିକେ ଆଉ କ୍ରିଷ୍ଣାକେ ଦେଇ ଆଏସି ପହେଲା। ଆଉ ତାରପରେ ସବକେ ଟିକେ ଟିକେ, ମୁଇଁ ତ ଜହ ନାଇଁ ଖାଏଁ। ମୁଇଁ କାଁଜେ ରେସିପି ନାଇଁ ବନାଏ କହେମି, ମୁଇଁ ରେସିପି ବନାଲେ ଦେଖ ଖାଏମି, ଖାଏମି ହେଲେ ଫିର୍ ମୋର୍ ମୋଟାପା ବଢ଼ବା, ଆଉ ଖାଇ ଖାଇକିରି ହେଲେ କେତେ ଦୁଃଖ ପାଏମି କହେସିଁ। ଆଉ ହେଥିର୍ଲାଗି କିନି ମୁଇଁ ମଝିତେ ଛାଡ଼ି ଦେଇଥିଲି ପୁରା ରେସିପି ବନାବାରଟା। ବାକି ଇଟା ମୁଇଁ ଟିକେ ଖାଇକିରି ସବୁ ମୋର୍ ଝିଆରୀ ଓକେ ଦେଇନେମି ଖାଏବାର୍ ଲାଗି। ତ ଦେଖୁନ୍, ଇଟା ତେଲ୍ ଦେଇଦେଲି କୁକର୍ଥି, କୁକର୍କେ ଖାଲି କରିଦେଇଥିଲି। ଆଉ ଯେନ୍ ନୁନ୍ ନାଇଁ ରଖି ଦେଇଥିଲି କେଁ କେକ୍ ହେବାର୍ ଲାଗି, ତ ସେ ନୁନ୍କେ ମୁଇଁ ଫିର୍ ସେ ୟୁଜ୍ କରିପାରମି, ଡବାରେ ରଖିଦେଇଛେଁ ସିତଲିଲା। ଆଉ ତ ଇନ ଦେଖୁନ୍, ମୁଇଁ ତରକାରୀ କରୁଛେଁ, କାବଲି ଚନା ଆଲୁ ମାଖନ୍ ତରକାରୀ। ତ ପିଆଜ୍ ଦେଇ ଦେଇଥିଲି, ତାପରେ ମସଲା ଦେଇଦେଲି, ତେଜ୍ ପତର୍ ଟିକେ ବି ଦେଇ ଦେଇଥିଲି ସେଥି। ମସଲା ଦେଇକିରି ତାପରେ ଟିକେ ମିର୍ଚା ଗୁଣ୍ଡା, କାଶ୍ମୀରୀ ଲାଲ୍ ଆଉ ନୁନ୍ କରି ଦେଇଦେଲି। ନୁନ୍ ମୁଇଁ ହେଇ ହିସାବରେ ଦେଲି ଯେନ୍ତା ତରକାରୀଥି ପୁରା ହେବା। ମସଲା ହେଇଯାଇଥିଲାନ ଟିକେ ଭାଜି, ତାପରେ ମୁଇଁ ପାତଲଘଣ୍ଟା ପକେଇ ଦେଇଛେଁ, ତାପରେ କାବଲି ଚନାକେ ପକେଇ ଦେଇଛେଁ। ଆଉ ଇଟାକେ ସିଟି ନ ଦେଇନେମି କେତେ, ଇଟାକେ ମୁଇଁ ସିଝେଇ ସିଝେଇ ରାନ୍ଧମି। ଆଉ ଇଣ୍ଡକ୍ସନ୍ ଥି ରାନ୍ଧୁଛେଁ, ଦେଖି ବି ପାରୁଥିବେ ଆପଣମାନେ। ତ ଲାଇନ୍ଟା କେତେବେଲେ ଭଟ୍ ବାଇଲେ ଗଲା, ତ ହେଥିଲାଗି ମୁଇଁ ଭାବଲି କି କୁକର୍ ଥି ନ ରାନ୍ଧି ଦେସି, ସ୍ଲୋ କଲା ହେବା। ଆଉ ତାରପରେ ଦେଖୁନ୍, ଏଟା ତରକାରୀକେ ବି ପକେଇ ଦେଇଛେଁ। ତରକାରୀ ପକେଇକିରି ତାର୍ ବାଦ୍ ମୁଇଁ ଏଥିରେ ଟିକେ କର୍ ହାଲକା ପାଏନ୍ ଦେଇଦେଲି। ଆଉ ତାପରେ ସିଟି, କୁକର୍ର ଯେନ୍ ଢକନ୍ ସେଟାକେ ଲଗେଇଦେଲି। ଇ କୁକର୍ର ଢକନ୍ ଲଗାବାର୍କେ ମତେ ମହା ବିତବିତା ଲାଗୁଛେ କେନ୍ତା ଯେ। ଆଉ ଆଘ ମାନେ ଆଉଟା ମାନେ ଯେନ୍ତା ହେସି କିନି, ଏଟା ଟିକେ କର୍ ମାନେ ଇଏ ଲାଗୁଛେ, କେନ୍ତା ଲଗାଲେ ଭଲ୍ ହେବା, କେନ୍ତା ନାଇଁ ବାଗି ଲାଗୁଛେ। ତାରପରେ ମୁଇଁ ମହାରାଜକେ ଟିକେ ଟେଷ୍ଟ କରାମି, କେକ୍ କେନ୍ତା ବନିଛେ ଯେ। ଆଜି ବହୁତ ସେବା ହଉଛି। ଖାଇ ଦେଖ। ତମକେ ଲେକିନ୍ ମନକେ ନା ଆସେ। ଏନ୍ତା ବୋଲେ ହଁ କହୁଛେ ଯେ, ଭିଡିଓ କରୁଛେଁ ବୋଲି। ନାଇଁ, ବହୁତ ଟେଷ୍ଟ, ଟେଷ୍ଟ। ଆଉ ଟିକେ ଦେବି କେଁ? ହେଁ? ହଁ, ଦିଅ। ହଁ, ମୁଁ ଖାଇବି। କେତେ ଖାଇବ? ଆମେ ନା ଖାଇବା, ହେଲା? ହେଲେ ସବୁ କେତେ ଆମେ? ଚାଏ ମାକେ ବି ନାଇଁ ଦେବ, ହଁ? ମୋର କାମ ଖାଲି ଭାତ ଟିକେ।